ଅତି ସୁନ୍ଦର ଭାବରେ ଆଜ୍ଞା ଗୋଟେ ପ୍ରଶ୍ନ ଗୋଟେ ଲେଖିଛନ୍। 22 ପାହାଚରେ କେଉଁ ପାବଛରେ ଶିବ ଅଟକି ଗଲେ ଓ କାହିଁକି ଅଟକିଥିଲେ? ପଚରେଛନ୍, 50 କୋଟି ଭାରତ ମୁଦ୍ରା ପ୍ରଦାନ କରି କରି ଯାହା ଜାନମା କହେମା। ମାଇ ଘରକେ ତ ଯିବାର୍‌କେ ପଡବା। ହଁ, ତେଣୁକରି କହେବାର୍‌କେ ପଡବା ସଖା। ହଁ, ତୁମେ ଯା, ମୁଇଁ ଯାଉଛେଁ। ହଁ, ହଁ। ମୋର ମାଇ କାଣ ଭାବି କରି ନେଇ ଆସିଲେ ବୋଲୁଛେ। ହେ କାଣା ଭାବି କରି ରାଧା ସୁନ୍ଦରୀ ମୋର୍ ଆଏଲେ ନାଇଁ। କେତେ ମଧୁର ଭାବେ କଥା କହୁଥିଲେ, ହି ମୋର୍ ମନକେ ବୁଝେଇ। କାଏଁ କଥା ହେଲା ରେ, ମତେ ଅଥା କଲା ରେ, ହି ମୋର୍ ରାଧା ଗୁରିକେ, ହାୟ ମୋର୍ ରାସେଶ୍ୱରୀକେ, ଇ ମୋର୍ ରସବତୀ ଭୀମା ଦୁରିକେ। ହାୟ ରାଧା, ହାୟ ରାଧା ବୋଲି ଖୋଜୁଛେ ମୋର୍ ମନ। କାଣା ଭାବି ନାଇଁ ଆଏଲେ ଇ ମୋର୍ ଗଲା ରତନ। ୱାନ୍, ଟୁ, ଥ୍ରୀ, ଷ୍ଟାର୍ଟ। କାଣା ଭାବି କରି ରାଧା ସୁନ୍ଦରୀ ମୋର୍ ଆଏଲେ ନାଇଁ। କେତେ ମଧୁର ଭାବେ କଥା କହିଥିଲେ ମନକେ ବୁଝେଇ। କାଣା ଭାବି କରି ରାଧା ସୁନ୍ଦରୀ ମୋର୍ ଆଏଲେ ନାଇଁ। କେତେ ମଧୁର ଭାବେ କଥା କହୁଥିଲେ ମନକେ ବୁଝେଇ। କାଏଁ କଥା ହେଲା ରେ, ମତେ ଅଥା କଲା ରେ। କାଏଁ କଥା ହେଲା ରେ, ମତେ ଅଥା କଲା ରେ। ଇ ମୋର୍ ରାଧା ଗୁରିକେ, ରାସେଶ୍ୱରୀକେ, ରସବତୀ ଭୀମା ଦୁରିକେ। ହାୟ ରାଧା, ହାୟ ରାଧା ବୋଲି ଖୋଜୁଛେ ମୋର୍ ମନ। କାଣା ଭାବି ନାଇଁ ଆଏଲେ ମୋର୍ ଗଲା ରତନ। ହାୟ ରାଧା, ହାୟ ରାଧା ବୋଲି ଖୋଜୁଛେ ମୋର୍ ମନ। କାଣା ଭାବି ନାଇଁ ଆଏଲେ ମୋର୍ ଗଲା ରତନ। ହାୟ ରାଧା, ହାୟ ରାଧା ବୋଲି ଖୋଜୁଛେ ମୋର୍ ମନ। ସଖା, ମୋର୍ ମାଇ ମତେ ଘାଏ ନି ଦେଖଲେ ପାଗଲି ହଉଥିଲେ, ଛନେ ନି ଦେଖଲେ ଅନ୍ଧ ହେଇ ଯାଉଥିଲେ। ଇହାଦେ କିଏ କାଣା କଲା, କାଣା ହେଲା ଯେ ନାଇଁ ଆସଲେ ବୋଲଛେ। ହୟ, ହୟ। ହେ କଥା ଦେଇ ନାଇଁ ଆଏଲେ ମତେ ପର୍ ଭାବି, ତାକର୍ ଲାଗି କୁଞ୍ଜ ବନେ ରହିଛେ ମୁଇଁ ଯୁଗି। କଥା ଦେଇ ନାଇଁ ଆଏଲେ ମତେ ପର୍ ଭାବି, ତାକର୍ ଲାଗି କୁଞ୍ଜ ବନେ ରହିଛେ ମୁଇଁ ଯୁଗି। କଥା ନାଇଁ ହୁଏ ସତେ, ଯଦି ଠକିଛେ ମତେ। ହ୍ୟାଲୋ। କଥା ନାଇଁ ହୁଏ ସତେ, ଇ ମୋର୍ ରାଧା ଗୁରିକେ, ରାସେଶ୍ୱରୀକେ, ରସବତୀ ଭୀମା ଦୁରିକେ। ହାୟ ରାଧା, ହାୟ ରାଧା ବୋଲି ଖୋଜୁଛେ ମୋର୍ ମନ। କାଣା ଭାବି ନାଇଁ ଆଏଲେ ମୋର୍ ଗଲା ରତନ। ହେ ରାଧା, ହେ ରାଧା ବୋଲି ଖୋଜୁଛେ ମୋର୍ ମନ, କାଣା ଭାବି ନାଇଁ ଆଏଲେ ମୋର୍ ଗଲା ରତନ। ତେଣୁକରି ଆଜ୍ଞାଙ୍କର ପ୍ରଶ୍ନକେ ଯିମା ଯେ ଯେନ୍ ବତ୍ରେ ପତ୍ରେଥିଲେ, ସେ ବତ୍ରେ ଉତ୍ତରଟା କହବାର୍କେ ପଡ଼ବା। ଆଜ୍ଞା ଶୁଣ ଶୁଣ ସନ୍ଥ ଜନ, ତୁମେ ଦେଇ କରି ମନ। ପଚାରିବା ପ୍ରଶ୍ନ ଗୋଟି, ପଚାରିବା ପ୍ରଶ୍ନ ଗୋଟି, ଆଜ୍ଞା କର ହୋ ଶ୍ରବଣ। ଆଜ୍ଞା 22 ପାହାଚରେ ଯେ ତୃତୀୟରେ ଜାଣ। 22 ପାହାଚ ଯେନ୍ ଅଛେ, ଆଜ୍ଞା ଲେଖିଛନ୍, 22 ପାହାଚରେ କେଉଁ ପାବଛରେ ଶିବ ଅଟକି ଯାଇଥିଲେ? କାଏଁଥିର ଲାଗି ଅଟକିଥିଲେ? ଆଗ ତୃତୀୟ ପାବଛେ ଶିବ ଆଜ୍ଞା ରହିଗଲେ ଜାଣ। ହେ 22 ପାହାଚରେ ତୃତୀୟ ପାବଛରେ, ତୃତୀୟ ପାହାଚରେ ଶିବ ଅଟକି ଯାଇଥିଲେ। କାଇଁ ହେଲା ଯେ ଅଟକିଥିଲେ? ଆଜ୍ଞା ତାଙ୍କର ଜପ ଯେ ଦେଖ ନହେଲା ସମ୍ପୂର୍ଣ୍ଣ। ତାଙ୍କର ଜପ ଯେ ଦେଖ ନହେଲା ସମ୍ପୂର୍ଣ୍ଣ। ଶିବ ଯେନ୍ ଜପ କରିଥିଲେ, ତାଙ୍କର ଜପ ସମ୍ପୂର୍ଣ୍ଣ ନି ହେଲା ବୋଲିକରି ତୃତୀୟ ପାବଛରେ ଅଟକି ଗଲେ। ସେ ତୃତୀୟ ପାବଛର କଲର କେନ୍ତା ଦିଶୁଥିଲା? ହେ କଳା ପଥର ଯେ ଦେଖ ରୂପ ବର୍ଣ୍ଣ ତାର ଥିଲା। ତେଣୁ କରି ଯମଙ୍କର ପାବଛ ହୋଇଲା। ତେଣୁକରି ସେଇ ତୃତୀୟ ପାବଛକେ କଳା ପଥର ପରି ତାର ବର୍ଣ୍ଣ ଥିଲା, ତାକେ ଯମ ଦେବତା କହେସନ୍ ବୋଲିକରି ସେ ଜାଗାକେ ପାଦ ମାଡ଼ନ୍ତି ନାହିଁ। ଆଜ୍ଞା ତେଣୁ କରି ସେ ପାବଛେ ପାଦ ମାଡ଼ନ୍ତି ଯେ ନାହିଁ। ଅଧମ ହୀନ ଯେ ଦେଖ ଏ ଗୀତେ ଜୟ ରାମ କହି। କାହା ଜାଣିଥିଲି ଆଜ୍ଞା, ମୁଇଁ କହିଲି ସଭାର। ଦୋଷ ଥିଲେ ନ ଧରିବ ଆହେ ସନ୍ଥ ନର।